ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରେ ଆପଣମାନେ ଭଲ୍ ଥିବେ, ଆମେ ଭଲ୍ ଅଛୁଁ। ପୁଣି ଥରେ ସ୍ୱାଗତ ଆମର ଛୋଟିଆ ବ୍ଲଗ୍ରେ। ସକାଲୁ କ୍ଲାସ୍ ଥିଲା, ବ୍ଲଗ୍ ହେଥିଲାଗି ଭିଡ଼ିଓ କରି ନାଇଁ ପାରଲି। ଏଟା ଏଖେନ୍ ଆସିଛେଁ, କ୍ଲାସ୍ରୁ ଆସଲି, ମାର୍କେଟ ଢୁକିଥିଲି, ଶାଗ୍ ସବଜି ଟିକେ ନେଇକି ଆଇଛେଁ। ଦେଖିପାରୁଥିବେ, ଏଟା କଲମି ଶାଗ୍, ବିଲାତି ଟିକେ ଅନା ହେଇଛେ। ଆଉ ଏଟା କାଁ? ଲାଉ, ଏଟା କାଁ? କାକୁଡ଼ି, ଝୁନଗା, ବାଇଗଣ। ଶାଗ୍ ସବଜିର ରେଟ୍ ବଢ଼ିଗଲାନ ଆହୁରି। ଖରାରେ ବି କିଛି ହେବା ନାଇଁ। ଦେଖୁନ୍ ଆମର୍ ସବଜି ଡଲା। ଲେମ୍ବୁଟା? ଲେମ୍ବୁ ବି ଶୁଖି ଯାଇଛେ। ବତରାଲେ ବାହାରି ଯିବା ଯେ। ମେସିନ୍ ଶୁଖି ଟିକେ। କଲମିଟା ରାନ୍ଧ। ଦେଖିପାରୁଥିବେ, ଏଟା ଖଜୁରୀ ହେ, ଦେଶୀ ଖଜୁର। ଛୁଆକେ ବସେଇଥିନେ। 10 ଟଙ୍କା ଭାଗା, ଏଟା 20 ଟଙ୍କା ନେଇନୁ ଆଇଛେ ଆମେ। ଖରାଦିନ ସିଜନ୍ ଫଲ୍ ଖାଇବାର୍ କଥା, ସେଟା ଦେହ ପାଇଁ ବି ବହୁତ ଭଲ୍। ରନ୍ଧା ହେବା। ଦେଖୁନ୍, ଏଟା କଟା ହେଇଯାଇଛେ, ଚୁନ୍ ଚୁନ୍ କିନା କଟା ହେଇଛେ। ପିଆଜ ବି ରେଡି। ତେଲ୍ ଗରମ ହେଇଗଲା। ଦେଖୁନ୍, ହେଇଗଲା ତେଲ୍ ଗରମ। ଟିକେ ସୋରଷ ଦେଇଦେମା। ସୋରଷ ଟିକେ ଭାଗ। ଏତେ ଜୋର କଡ଼କଡ଼ ହେସି ଯେ। ପିଆଜ ମିର୍ଚା ଟିକେ ଭାଜିଦେମା এখন। ହେଇଗଲା ନା ଲାଲ୍? ଏଖେନ୍ ଦେଇଦେମା ଶାଗ। ଆଲୁ ଦେଲେ ବି ଭଲ୍ ଲାଗେ। ଆଲୁ ନେଇ, ଆଲୁ ନେଇ ଦେବା। ଦେଖୁନ୍, ଏଟା ଟୁନି ଆଗରୁ ଶାଗ୍ ରାନ୍ଧି ଦେଇଥିଲାନ, ମୁନଗା। ଶାଗ୍ ହେଇଗଲା, ସିଝି ବି ଗଲାନ, ଢାପିଗଲା। ଏତେ ଶାଗ୍ ଦିଆଥିଲା, ଏତେ ଟିକେ ହେଇଗଲା। ହଁ। ଏଟା ଦେଖିପାରୁଥିବେ, 10 ଟଙ୍କା ଶାଗ୍, ବହୁତ କମ୍, ମାତ୍ର ଦୁଇ ଲୋକ୍ ନ ଖାଇପାରମା। ଆମେ ଟିକେ ବେଶୀ ବେଶୀ ଖାଏସୁଁ, ହେଥିର୍ ଲାଗି କମ୍ ଲାଗୁଛେ ନା? ଠିକ୍ ଅଛେ, ଚାଲୁନ୍ ଏଖେନ୍ ଖାଏମା ଆମେ। ବାରି ବୁଟା ବାଢ଼ମା, ପଖାଲ୍ ଖାଏମା। କିଏ କରିଦିଅ? ହାଏ। Good evening. ହାଏ କରିଦିଅ, ଗୁଡ୍ ଇଭିନିଂ କହିଦିଅ। ହାଏ କରିଦିଅ, ହାଏ। ଦେଖୁନ୍, ଏଖେନ୍ ସନ୍ଧ୍ୟାରେ ଆମେ ଏଟା ପାସ୍ତା ବନାମୁ। ଟୁନି କେନ୍ତା ପାସ୍ତା ବନଉଛେ, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଦେଖୁନ୍। ତେଲ୍ ହେଇଗଲା ଗରମ। ଏଟା ଟିକେ ସରସ ଦିଆ ହଉଛେ, ଧଳା ସରସ ଏ। ତାପରେ ପଞ୍ଚଫୁଟନ୍ ଟିକେ ଦଉଛନ୍, ଟିକେ ଭଲ୍ ଲାଗ୍ବା ଖାଇ ଲାଗି। ପଞ୍ଚ ଫୁଟନ୍ ହେଇ ସାରିଲା ପରେ ବେଶୀ ମିର୍ଚା ନାଇଁ ଦଉଁ, ମିର୍ଚା ଆଉ ପିଆଜ ଟିକେ ଦେଇକିନା ଫ୍ରାଏ କରାହେବା। ଗୁଟେ ମିର୍ଚା ଦିଆହେଇଛେ। ଦେଖୁନ୍, ପିଆଜ ପୁରା ଭାଜି ହେଇଗଲା। ବେଶୀ ଭାଜି ନାଇଁ ନା, ଟିକେ ଟିକେ ଜଷ୍ଟ ଦେଇଦେମା ପାତଟା। ଦେଇଦେମା। ପୁରା ହେଇଯାଇଛି ଖୁଲା ଖୁଲା। ଥଣ୍ଡା ପାନି ମାନେ ଟିକେ ଧୋଇଦେଲେ। ମସଲା ଦମା। ପାସ୍ତା ମସଲା। ପାସ୍ତା ମସଲା। ପୁରା ଦେଇଦେମା। ହାଲକା ନୁନ୍ ଦେଇଦେମା। ହାଲକା ଟିକେ ହଳଦୀ ଦେଇଦେମା। ପୁରା ଟିକେ। ଦେଖୁନ୍, ଏଟା ସୋୟା ସସ୍ ଟିକେ ଦେଇଦେମା। ଦେଖୁନ୍, ଆମର୍ ପାସ୍ତା ରେଡି ହେଇଗଲାନ। ଦେଖିଲେ ବି ବହୁତ ସୁନ୍ଦର ଦିଶୁଛେ। ସିମ୍ପଲ୍ ତରିକାରେ ପାସ୍ତା ବନା ହେଇଛେ, ଏନ୍ତା କିଛି ନି। ଖାଲି ପିଆଜ ଦେନୁ ଆଉ ପାସ୍ତା ମସଲା ଦେଇକିନା ହିଁ କରିଛୁଁ। ଠିକ୍ ଅଛେ, ଏଖେନ୍ ଆମର୍ ପାସ୍ତା ନାସ୍ତା କରାହେବା। ଆଉ ଆଶା କରେ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଭିଡ଼ିଓ ଭଲ୍ ଲାଗିଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ ବି କରିଦେବେ। ଜୟ ଜଗନ୍ନାଥ, ଜୟ ମା ସମଲେଇ, ବାଏ ବାଏ, ଗୁଡ୍ ନାଇଟ୍। ଟୁକୁ ବି ଏଟା ବାଏ ବାଏ କରୁଛେ। ଠିକ୍ ଅଛେ, ପୁଣି ଦେଖା ହବ ନେକ୍ସଟ ଭିଡ଼ିଓରେ।